ଜୁହାର୍, ଜୟ ମା ସମଲେଇ। ମୁଇଁ ଭାସ୍କର, ଆପଣମାନେ ଦେଖୁଛନ୍ ସିମ୍ପଲ୍ ଭାସ୍କର ୟୁଟ୍ୟୁବ୍ ଚ୍ୟାନେଲ୍। ତ ଆଜି ଆମର୍ ପଶ୍ଚିମ ଓଡ଼ିଶାର ବଡ଼ଖା ତିହାର୍, ଯେନ୍ଟା କି ନୂଆଖାଇ। ତ ନୂଆଖାଇ ଦିନେ ଆମେ ସବୁ ନୂଆ ନୂଆ ଜିନିଷ୍ରେ ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ଆଜି ଆମେ ଆସିଛୁଁ ଆମର୍ ଗାଁର୍ ଜଙ୍ଗଲକେ। ତ କୁରେ ପତର୍, ପଲସା ପତର୍, ସବୁ ପତର୍ ନେବାର୍ ଲାଗି ଆସିଛୁଁ। ଇଟା ଆମର୍ ସବୁ ଦଦା ଭାଇ ମାନେ ଅଛନ୍। ଏବେ ସବୁ ବର୍ଷ, ଇ ବର୍ଷ ବି ନୂଆ ଖାବାର୍ ଲାଗି ପତର୍ ଆନି ଆସିଛୁଁ। ଆମର୍ ବଡ଼ ଦଦା ଆଗେ ଆଗେ ଯାଉଛନ୍। ଇଟା ଦଉଛୁ, ଇଟା ମାକର୍ ଚୁଆଁ ସାଇଡ୍ ଦଉଛୁ। ଆମେ ମାକର୍ ଚୁଆଁ ସାଇଡ୍ ପକତ ତଲି ଯାଉଛୁ ନା। ତ ସବୁ ବର୍ଷ ଯେନ୍ତା ନୂଆ ଖାଏସୁଁ, ଇ ବର୍ଷ ବି ନୂଆ ଖାଇବାରଟା ଆମେ ଭିଡ଼ିଓ ମାଧ୍ୟମରେ ଦେଖାମୁ। ତ ଆପଣ ବି ବନେ ରହନ୍ ଆମର୍ ବ୍ଲଗ୍ରେ। ଦେଖୁଛ କେଡ଼େ ବଡ଼ ଜଙ୍ଗଲ ଅଛେ ଯେ, ଆମର୍ ଗାଁର ଜଙ୍ଗଲ। ଆଗେ ଆଗେ ସବୁ ଅଛନ୍, ଚାଲୁଛନ୍। ଏଟା ମାନେ ସବୁ ପୁରୁଣା ପିଲର୍ ମାନେ ସବୁ ଜଙ୍ଗଲ ଦେଖିଛନ୍। ମୁଇଁ ଟିକେ କମ୍ ଏକ୍ସପିରିଏନ୍ସ ଅଛେ, ଜଙ୍ଗଲ କମ୍ ଯିବାର ଲୋକ୍। ଏମାନେ ପତର୍ ତୁଲବେ ନା ମୁଇଁ ବୁଇବି। ଆମର୍ ଦାଦାକେ ପଚରୁଁ, ସେମାନେ କେନ୍ତା ଲାଗୁଛେ ଆଜି, ସବୁ ବର୍ଷ ବାରି ଇ ବର୍ଷ ଆସିଛନ୍ ଯେ, ଇ ବର୍ଷ କେନ୍ତା ଲାଗୁଛେ ତାକର୍ ମନ୍ ଭିତରେ, ତାକର୍ ମନର୍ କଥା ଜାନମା। ତ ସେମାନକେ ପଚରାମା ଟିକେ। ବଡ଼ଦା, ତମକେ କେନ୍ତା ଲାଗୁଛେ ସକାଲୁ ଜଙ୍ଗଲ ଆସବାର୍? ଭଲ୍ ଲାଗୁଛେ, ଭଲ୍ ଲାଗୁଛେ ପୁରା। ଭଲ୍ ଲାଗୁଛେ? ଇ ବର୍ଷର ନୂଆଖାଇକେ ପୁରା ଭଲ୍ ଲାଗୁଛେ। ଉଷଦ ଲାଗୁଛେ ତ? ଉଷଦ ଲାଗୁଛେ ଦାଦା। ଆଉ ଏ ଯେନ୍ ସକାଲ ସକାଲ ଯେନ୍ ଉଠି କରି ଯେନ୍ ଆସୁଛ, ଏଟା ତମକେ କେନ୍ତା ଦୁଃଖ ଲାଗୁଛେ କାଣା? ଦାଦା, କାଣା ଦୁଃଖ ଲାଗବା? ଉଠଲା ମାତରକେ ତ ସେଥିର୍ ଚିନ୍ତା ପଡଲା ନା। ଗହ ଗହ ମହ ମହ ଲାଗୁଛେ। ଗହ ଗହ ମହ ମହ। ଆଉ ଏଟା ଏବେ ଫେର୍ ଉପରକେ ଯାଇକରି ସବୁ ପତର୍ ପତର୍ ଆନିକରି ଯିମା ଘରକେ। ତ ବରଦା, ଚାଲ ଆମର୍ ବ୍ଲଗ୍ରେ ଏଣ୍ଟ୍ରି କର୍ମା। ଇ ବର୍ଷ ଆମର୍ ବାବୁ ଗୁଟେ ଛୋଟ୍ଟା ଆମର୍ ସାଙ୍ଗେ ଆସିଛେ। ତ କେନ୍ତା ଲାଗୁଛେ ବାବୁ, ନୂଆ କରି ଆସିଛୁ ଯେ? ଭଲ୍ ଲାଗୁଛେ? କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ? ନୂଆ ନୂଆ ପତର୍ ତୁଲବୁ ଯେ, ଜାନବୁ ତ ପତର୍ ତୁଲି? ହଁ। ଆନବୁ? ଭଲ୍ ଲାଗୁଛେ? ଆର୍ କାଣା ଲାଗୁଛେ ତୋକେ? ଜଙ୍ଗଲ ପହେଲା ଆସିଥିଲୁ? ଆଜ୍ ପହେଲା ଆସୁଛୁ? ସତେ? ହଁ, ବେସ୍। ଇ ବର୍ଷ ଇ ନୂଆ କରି ଆସିଛେ, ଇତାକେ ସବୁ ବର୍ଷ ଆସବାର୍ ପଡ଼ବା। ଇତା ବେଲେ ଟିକେ ଟିକେ ଜାନଲେ ତ ସେ ସବୁ ଆସବା, ଆମନ୍ ଛାଡ଼ିଦେଲେ ସେ ଆସବା। ତଲନୁ ଆସିକରି ଅଧା ଦୂର ପଲେଇ ଆସଲୁ ନା, ଲେକିନ୍ ଗୁଟେ ପତର୍ ନାଇଁ ତୋଲବାର୍ ତା। ଏ ଦୁରିଆକେ ନାଇଁ ଗଲେ ପତର୍ ମିଲବା ବୋଲଛନ୍ ଆମର୍ କକା। ସେମାନେ ଆଗେ ଅଛନ୍ ନା, ସେମାନେ ଲମଉଛନ୍, ପତର୍ କେନ୍ ଆଡ଼େ ଅଛନ୍ ସବୁ ଦେଖିଛନ୍ ତ, ହେଲେ ସେମାନେ ଲମଉଛନ୍, ଆଗାଡ଼େ ଅଛନ୍ ଦେଖୁଛ। ତ କାଁ ବୋଲଛ ବଡ଼ଦା? ଠିକ୍ ହେ ଦାଦା, ଯେତେ ଯାହାଣା କହୁଛନ୍ ସେଟା ସେତିକି ଦୂର ଯିମା ଆର୍ ପତର୍ ଆନିକରି ଖାଏମା। ହଁ, ଆଜି ତ ନୂଆଖାଇ ଏ, କଷ୍ଟ ତ କରବାର୍ ପଡ଼ବା। ଯେନ୍ତା କରି ବି ତ ନେବାକେ ପଡ଼ବା। ନେବାକେ ପଡ଼ବା। ହଁ। ଇ ଥିପା ଖୁନେ ବାବୁ, ଇଟା ଆଡ଼େ ଯିମୁ ନା। ଆଗାଡ଼େ ନାଲ ଆଡ଼େ କେଁ? ହଁ, ନାଲ ଆଡ଼େ। ନାଲ ଆଡ଼େ ଯୋ। ହିଆଡ଼େ ପତର୍ ଅଛେ ତ? ହଁ, ଅଛେ ନା ଭାଇ। ହଁ, ଯୋ ହେନ୍ତେ ପତର୍ ମିଲବା ନା, ପୁରା ବୋହି କରି ଆନମୁ। ବସ୍ତା ବାଟେ ଧରି କରି ଆସମୁ, ପୁରା ବସ୍ତା ଗୋଟେ ବି ଆନି କରି ଆସୁଛୁ। କେଁ ବୋଲଛୁ ବାବୁ? କେଁ ବୋଲଛୁ? ହଁ। ବସ୍ତା ବୋଇବୁ ତ? ହଁ। ହଁ, ଚାଲ୍ ଦେଖ, ପଛେ ଓଜନ କରୁଛେ ନେ ବୋଲବୁ। ହେନ୍ତି ପତର୍ ତୋଲମୁ ତ? ଦେଖ, ଏଇଟା ପହଲା ପତର୍, ଏଇଟା ତୁଲମୁ ଆମେ। ଚାଲ। ଚଢ଼ ବଡ଼ଦା। ପତର୍ ପୁତାର୍ ତୋଲସୁଁ, ପରେ ଫେର୍ ଭେଟ୍ ପଡ଼ମା। ତ ଆମେ ପତର୍ ପୁତାର୍ ତୋଲସୁଁ ବେଲେ ଜଙ୍ଗଲରେ ବି ତ ବ୍ଲଗ୍ ବନେଇ ନାଇଁ ହେ। ତ ପହଲା ପତର୍ ତୋଲସୁଁ, ପରେ ଫେର୍ ଭିଡ଼ିଓ ବନାମା। ପତର୍ ତୁଲା ଆରମ୍ଭ କଲା, ଏଇଟା ଅଧା ତୁଲି ସାରଲୁ ନା, ଏଇଟା ଅଛେ, ଫେର୍ ତୁଲୁଛୁଁ, ଏଇଟା ଅଛେ। ମୁଇଁ ବି। ହାଁ? ଏ ରେ ଦେଖ, ଏଇଟା ଆମର୍ ବାବୁକେ ଦେଖ, କେଁ ପତର୍ ତୁଲିଛେ ଯେ ଦେଖ। ଆମେ ତୁଲୁଛୁ ପଲସା ପତର୍, ସେ କେଁ ପତର୍ ତୁଲିଛେ ବାବୁ ଏଇଟା? କେଁ ପତର୍ ତୁଲିଛୁ? ପଲସା ପତର୍ ଚିହ୍ନି ଜାନଛୁ ତ? ହେଁ? ଏ ଦେଖ, ଇଟା ପଲସା ପତର୍, ଇଥିରେ ନାଇଁ ଖାଅନ୍ ଇଟା, ହେଲା? ଦେଖ, ଆମର୍ ବାବୁ ପଲସା ପତର୍ ଚିହ୍ନି ନାଇଁ ଜାନବାର୍, ଆର୍ ଜଙ୍ଗଲ ଆସିଛେ। ହେସି, ଏଟା ପହେଲା କରି ଆସିଛେ ବେଲେ ପତର୍ ବି ଚିହ୍ନି ନାଇଁ ଜାନବାର୍, ନାଇଁ ବାବୁ? ହେଁ? ଏବେ ଜାନବୁ ଚିହ୍ନି? କେନ୍ଟା ପଲସା ପତର୍ ଏ? ଏଟା ତ ମୁଇଁ ତୋଲିଛେଁ, ଏ ଗଛେ କେନ୍ଟା ଅଛେ? ହେଁ? ହେଟା? ବେସ୍, ଜାନଲା ନା ବାବୁ। ଭଲ୍ ପତର୍ ମାନେ ସବୁ ତୁଲି ସାରନୁ, ଏବେ ଆମେ ଯିମା ଏବେ ତଲକେ। ତ ଯିମା ବାବୁ? ହଁ। ଚାଲ ଉତର। କେନ୍ ଆଡ଼େ ଉତରବୁ? ଉତରି ପାରବୁ ତ? ହଁ। ଇଏ ବୁଆ, ହଁ ବଲି ଦୁଛେ ଆଗାଡ଼େ ଦେଖ ତ। ଭଲସେ ଉତର, କଲେ କଲେ, ହେଁ? ଆର ବର୍ଷ ଆସବୁ କି ନି ତୁଇ? ଆସବି। ଆସବୁ ତ? ସିଓର? କି ଠକୁଛୁ? ସିଓର। ଇଆଡ଼େ ଦେଖ ତ। ଠକୁଛୁ କେଁ? ନାଇଁ। ନାଇଁ ଠକବାର୍? ସତ୍ କହୁଛୁ? ସତ୍? ପୁରା ସତ୍? ଆର ବର୍ଷ ଆସବୁ? ହଁ। ହଁ। ଆଗେ ନାଇଁ ଡରବୁ? ଠିକ୍ ଅଛେ, ଚାଲ୍। କଲେ କଲେ, ହେଁ? ଭିଡିଓ ବନଉଛନ୍ ବାବୁ। ହଁ। ପତର୍ ତୋଲି ଜାନୁଛ ତ? ପତର୍ ତୁଲୁଛେଁ ବଡ଼ବା, ଦେଖୁଛ ତ, ଏଟା ତୁଲଲି ନା ଯେ, ଆଉ ହେତି ବି ତ ଅଛେ ବସ୍ତାରେ। ହଏ। ଠିକ୍ ଅଛେ ତ ପତର୍? ଠିକ୍ ଅଛେ। ଠିକ୍ ତୁଲିଛେ ତ? ଠିକ୍ ତୁଲିଛ। ଆର୍ କେଁ ସେ, ସବୁ ବର୍ଷ ଆସୁଛେ, ନାଇଁ ଜାନିବେ ପତର୍? ହେ କଥା ତ, ତମର ଏକ୍ସପିରିଏନ୍ସ ଅଛେ, ସେଥିର୍ ଲାଗି ଜାନୁଛ। ସବୁ ବର୍ଷ ବାରି, ଇ ବର୍ଷ ବି ଆମର ବଡ଼ଦା ଆମକେ ଛାଡ଼ି କରି ପଲାସନ୍। ସେ ଲୋକ୍ ଜଙ୍ଗଲକେ ଆସଲେ ହିଁ ଅଲଗ ସାଇଡ୍ ପଲାସନ୍, ଆମକେ ଛାଡ଼ି ଦେଇ କରି। ଦେଖ, ଆମେ ଅଧା ବସ୍ତା ପୁରା ତୁଲନୁ ନା ଏଦେ, ଦୁଇ ବେଇ କରି। ଆର୍ ସେମାନେ ଦେଖ କେତେଟା ଆନୁଛନ୍ ଯେ, ଦେଖ କେତେ। ଭାଇ, ପତର୍ ମିଲଲେ ତ। ପତର୍ କେନ୍ତା ନାଇଁ ମିଲବା ବଡ଼ଦା? ଏଡ଼େ ବଡ଼ ଜଙ୍ଗଲ ତମେ ପତର୍ ନାଇଁ ମିଲବା? ଏ ଦେଖ, ଦେଖ, ଆମର୍ ବଡ଼ଦାଦା କେତେଟା ଆନିଛନ୍ ଯେ ଦେଖ। କେଁ ବୋଲଛୁ ବାବୁ, ସତ୍ କଥା କି ନାଇଁ? ହେ ଆମର୍ କକା କେତେ ତୁଲି ଦେଲା ଦେଖ। ଜଣେ ଲୋକ୍ କେତେ ତୁଲି ଦେଇଛନ୍ ପୁରା। ଆମେ ଯେ ତିନ୍ ଭାଇ ହେଇ କରି ଏତ୍କି ଭିଡ଼୍। ଆମର୍ ଏଟା ପଲସା ପତର୍ ତୁଲବାର୍ ହେଇଗଲା। ଏବେ ବାରି ଅଛେ ଆମର୍ କୁରେ ପତର୍ ତୁଲବାର୍। ତ ଆମେ ଏଟା ତଲକେ ଯାଉଛୁଁ, ଫେର୍ କୁରେ ପତର୍ ତୁଲମୁ, ଆରୁ ଘର୍ ଯିମୁ ଡାଇରେକ୍ଟ। ଘରକେ ଗଲେ ବି ଫେର୍ ବେଶୀ କାମ୍ ଅଛେ। ଜାନିଛ ତ ଆପଣମାନେ ବି କି ନୂଆଖାଇ ଦିନେ କେତେ କାମ୍ ହେସି ଯେ ଆମର୍ ପଶ୍ଚିମ ଓଡ଼ିଶାରେ, କେତେ କାଣା ଯେ ସେ ତ ହେଥିର୍। ତ ମୁଇଁ ଇଆଡ଼େ ପତର୍ ତୁଲୁଛେଁ, ଏନକେ ଆମର୍ ଭାଇ କାଣା କରିଛନ୍ ଯେ ଦେଖମା। ଭଲ୍ ପତର୍ ତୁଲ, କଣା କଣିଟା ନାଇଁ ତୁଲ, ଫେର୍ ଦନା ସିଲାଲେ ଦେଲ୍ ଗଲବା। ନାଇଁ ବଡ଼ଦା, ଦେଖୁଛ ପୁରା ଚିକନ ଚିକନ ପତର୍ ମସ୍ତ ହେଇଛେ, ଦେଖୁଛ ତ। ହଁ, ଭଲ୍ ଭଲ୍ଟା ତୁଲ ହେନ୍ତା। ତେଲ୍ ହେଲେ ଗଲବା କି ତରକାରୀ ଝୋଲ୍ ହେଲେ ଗଲବା ବୋଲୁଛ? ନାଇଁ ଗଲେ ଯେ। ଚିକନ ଅଛେ, ଏକ ନମ୍ବର ଅଛେ। ଠିକ୍ ଅଛେ। ଆମର୍ କୁରେ ପତର୍ ଆଉ ପଲସା ପତର୍ ତୁଲବାର୍ ସରିଗଲା, ଏବେ ଅଛେ ଆମର୍ ଧାନ୍ ନାବାର୍। ତ ଇଥର ପତର୍ ତୁଲଲା ଆମର୍ ପହେଲା କରି ଇ ବାବୁ। ବାବୁ ରେ, ତୁଇ ପତର୍ ତୁଲଲୁ ଯେ କେନ୍ତା ଲାଗଲା ଏଥର? ଭଲ୍ ଲାଗଲା। ଭଲ୍ ଲାଗଲା? ସତେ? ଜଙ୍ଗଲକେ ଆସଲୁ ଯେ ଭୋକ୍ ଲାଗୁଛେ କେଁ? ହେଁ? ହେଁ? ଭୋକ୍ ଲାଗୁଛେ? ସତେ? ତମକୁ କେନ୍ତା ଲାଗଲା ବଡ଼ଦା? ମତେ ବି ଭୋକ୍ ଲାଗଲା ନା। ହଁ। ଜଲଦି ଚାଲ। ଆର୍ ତମକୁ କେନ୍ତା ଲାଗଲା କକା? ଭଲ୍ ନାଇଁ ଲାଗଲା ବୁଆ, ଭୋକ୍ ଲାଗୁଛେ, ଚାଲ ଜଲଦି ଦାତୁନ୍ ପତର୍ କର, ଧାନ୍ ଧାନା ନେମୁ। ଆର୍ ତମକେ? ମତେ ତ ପୁରା ବେଶୀ ଭୋକ୍ ଲାଗୁଛେ। ଇମାନକେ ଭୋକ୍ ଲାଗଲା ନା, ମତେ ବି ଭୋକ୍ ଲାଗୁଛେ ଫାଇନାଲି। ତ ଆମେ ୱେଟ୍ କରୁଛୁ ଆମର୍ ନୂଆ ଧାନ୍ ସାଙ୍ଗେ ନୂଆ ଚିହରାକେ। ତ ସେନୁ ଖିରି ପୁରୀ ତରକାରୀ ଖାଇବାର୍ ହିଁ ମଜା ଗୁଟେ ଅଲଗ୍ ଏ। ହେଥିର୍ ଲାଗି ଆଜିର୍ ଭୋକ୍ ଗୁଟେ ଅଲଗ୍ ହିଁ ଭୋକ୍ ଏ। ତ ଦେଖମା, ଇ ଭିଡିଓରେ ଆପଣ ବନେଇ ରହନ୍, ସବୁ ଦେଖାମା ଆମେ କେନ୍ତା କରି ନୂଆ ଖାଏସୁଁ, ଆମର୍ ପରିବାର କେନ୍ତା କରି ସବୁ ବର୍ଷ ନୂଆ ଖାଏସୁଁ, ଇ ବର୍ଷ ବି ଆପଣକେ ଭିଡିଓ ମାଧ୍ୟମରେ ବତାମା। ତ ଭିଡିଓରେ ବନେ ରହନ୍ ବିନା ସ୍କିପ୍ କରି କରି। Okay, continue. କେଟା ହଉଛେ? ତରକାରୀ ବନବା, କୋରକୁଏଟ୍, ଆଲୁ, ଚୁଲେର୍, କୁମଡ଼ା ଫୁଲ୍, ମୁନଗା, ଟମାଟର, କାଖେର୍। ଆର୍ ଦେଖୁଛ ଆଜ୍ ଭିଡ଼୍। ନୂଆ ନୂଆ ପ୍ୟାଣ୍ଟ ସାର୍ଟ ମାନେ ପିନ୍ଧଲେ ନା, ଆମେ ମାନେ ଗାଧବାର୍ ନାଇଁ ତା। ତୁଇ କାଲା ନାଇଁ ପିନ୍ଧବାର୍? ହଁ, ଏଇ ଦେ, ଏଇ। କାଣା ବନଉଛୁ ଗୋ ବଡ଼ମା? ପତର୍ ସିଲଉଛେ, ଦନା, ଖଲି। ଆରୁ? ଆର୍ କେ? ଖଲି ଦାନା ସିଲଉଛୁ? ଖଲି ଦାନା ସିଲଉଛେ। ଖଲି କେନ୍ତା ସିଲାସୁ? ଚିପ୍ରେ ସିଲାସନ୍। ଚିପ୍ରେ? ହଏ, ଦାନା ଖିଲାସନ୍। ହଁ। ଆର୍ ଭାତ ଖାଏସନ୍। ହଁ। ଶାଗ୍ ଖାଏସନ୍। ହଁ। ଆର୍ ତରକାରୀ ଖାଏସନ୍। ହଁ। ଆର୍ ଜୋଖା ଖାଏସନ୍। ହଁ। ଆର୍ ପାଉସ୍ ପିଇସନ୍। ହଁ। ଆର୍ ପନିର୍ ଶାଗ୍ ଖାଏସନ୍। କେଟା ବନାବ ଆଜି? ସବୁ ଜିନିଷ୍ ବନେଇଛୁ ନା ପୁତା। ସବୁ ଜିନିଷ୍ ବନେଇଛ ତ? ହଏ। ଏଟା ଗୋଟେ ଖଲି ବନଉଛନ୍। ଗୋଟେ ଦନା କେନ୍ତା ବନାସୁ ଦେଖାଉ ତ ଦନା ଗୋଟେ। ଏ ଚୋକନି ଖିଲାସନ୍ ଗୋ। ଇଟା ଆମର୍ ନୂଆଖାଇ ଦିନେ ସବୁ କଚା ଥି ସବୁ ପତରରେ ଏକା ଖିଆ ହେସି। ଇଟା ଆମର୍ ଖଲି ବନୁଛେ, ପରେ ଦନା ବନବା। ଏଟା ଆମର୍ ବରଦା ବି। ଏବେ ଦନା ଖିଲଉଛେ ଗୋ। ଦନା ଏଟା ବନା ହଉଛେ, ଏଟା ତରକାରୀ ଖାଇବାର୍ ଲାଗି, ଏଟା ଦେଖୁଛ। ଇ ପତରର ଦନାରେ ଖାଇବାର ମଜା ହିଁ ଗୁଟେ ଅଲଗା ଏ ନୂଆଖାଇ ଦିନେ, ନା ଗୋ ବଡ଼ମା? ଇଥିରେ ପଡଲେ ଫେର୍ ସ୍ୱାଦ ଗୁଟେ ଅଲଗା ହେଇଯାଏସି। ଅଲଗା ହେଇଯାଏସି। ଭଲ୍ ଲାଗ୍ସି ନା ବାବୁ? ସତ୍ କଥା କି ନାଇଁ? ଚାଲଛେ। ତରକାରୀ ବନାବାର୍ ଲାଗି ଏଟା ସବୁ ରେଡି ହେଲା। ବେଙ୍ଗନ, କୁରକୁଏଟ୍, ଜହ୍ନି, ଜୁଲେର୍ ସବୁ ମିକ୍ସ, ଇଟା ମିକ୍ସ ତରକାରୀ ବନବା। କଦେଲ ଫଦେଲ ସବୁ। ସଲାଡ, କାକେର, ପିଆଜ ଆଉ ମିର୍ଚା, ସେଟା। ଆରାମ ସେ ଯିବା। ପାୟସ୍, ପାୟସ୍ ରେଡି, ତରକାରୀ ବନବା, ପନିର, ମିକ୍ସ ସବଜି, ଟମାଟର ଚାଲିଛେ ସିଆଡ଼େ। ଆମର ସ୍ପେଶାଲ ତରକାରୀ ବନାବାର ଲାଗି ଆମର କାରିଗର, ଆମର ବଡ଼ଦାଦା ଅଛନ୍। ଏ ଦେଖୁଛନ୍, ପୁରା ଘାଟୁଛନ୍। ଇଆଡ଼େ ପୁରା ବଟା ମସଲା ପୁରା ରେଡି ଅଛେ। ଘଣ୍ଟା ଚାଲିଛେ। ପିଆଜ, ପିଆଜ, ତେଜପତର, ମେସିଙ୍ଗା ଡାଲ। ଆଉ କାଣା କାଣା ପଡ଼ିଛେ କି? ତାର ପଛେ ସେରସୋ। ସେରସୋ ରେ ସବୁ ତେଲରେ ଫ୍ରାଏ ହଉଛେ। ଅଦା ରସୁନ ପେଷ୍ଟ। ସବୁ ମିକ୍ସ ପଡ଼ି କରି ସ୍ୱାଦ ଲାଗବା, ଏକ ନମ୍ବର ଲାଗବା। ଦେଖୁଛନ୍ ତ ପାକ୍ କେନ୍ତା ହଉଛେ ଯେ। ସ୍ପେଶାଲ ତରକାରୀ ବନାଇ ବୋଲଛନ୍ ଆମର ବଡ଼ଦା, ଯେନ୍ଟା କି ସବୁ ବର୍ଷନ୍ ଇ ଲୋକ୍ ହିଁ ବନାସନ୍। ମସ୍ତ ଲାଗ୍ସି, ତାକର ହାତର ଖାନା ଗୁଟେ ଅଲଗ ହିଁ ମଜା ଏ। ଦେଖୁଛନ୍, ବଟା ମସଲା ପୁରା ପିଓର। ଏଟା ଗଲା ଆମର ମସଲା। ମସଲା ପଡ଼ି ସାରଲା। ଏବେ କାଣା ଡାଲବ ବଡ଼ଦା? ଇହାଦେ ହଲ୍ଦି ଡାଲମା। ଏବେ ଆମର ଏଟା ହଲ୍ଦି ଯିବା, ଇଆଡ଼େ ଟିକେ ଦେଖ, ଦେଖ। ଏଟା ଆମର ଯିବା ହଲ୍ଦି। ତାର ପଛେ ଆମେ ମିର୍ଚା ଡାଲମା। ଏଟା ହଉଛେ ଆମର ମିର୍ଚା, ପୁରା ଦେଖୁଛନ୍ ଲାଲ ଜର ଜର ଦିଶୁଛେ। ଇଆଡ଼େ ଦେଖୁଛନ୍ ତରକାରୀ ଏଟା ପୁରା ରେଡି ଅଛେ ସବୁ। ଏଟା ହେଲା ପନିର, ଟମାଟର, ଏଟା ସଲାଦ ବନାବାର ଲାଗି ଏଟା କାଟୁଛନ୍ ଆମର ମଝିଆ ଦାଦା। ସଲାଦ ଏଟା ଆମର ରେଡି ହେଇଛେ, କାକେର, ମିର୍ଚା, ଟମାଟର, ଦହି ସବୁ ମିକ୍ସ ଏଟା ଅଛେ। ମସଲା ପୁରା କଷା ହଉଛେ, ପୁରା ପିଓର ଦେଖୁଛନ୍ ତ, ପୁରା ଗୁଟା ବଟା ମସଲାରେ। ଏବେ ଯିବା ଆମର ଏଟା ମିକ୍ସ ସବଜି। ଛନା ହେବା, ଛନଲା ପରେ କଲେ କଲେ ପେନ୍ ଖୋଲି ଦେଇକରି କରିଦା। ଆଲୁ, ବାଇଗଣ, କୁରକୁଟ, ବରବଟି, ସରକୁଟି ମାନେ ସବୁ ଡାଲା ହଉଛେ ଏଟା। ଡାଲା ହଉଛେ, ମିକ୍ସ ସବଜି ପୁରା। ମାଖନ ଫୁଲ ପଡ଼ିଛେ, କଦେଲ, କୁରକୁଏଟ, ବରବଟି, ବରବଟି, ସାରୁ, ସାରୁ, ବାଇଗଣ। ଆଉ ମାଖନ ବି ପଡ଼ିଛେ। ପୁରା ମିକ୍ସ ସବଜି ବନବା। ଆଲୁ ବି ପଡ଼ିଛେ। ଆଲୁ ବି ପଡ଼ିଛେ, ସବୁ କିଛି ପଡ଼ିଛେ, ସବୁ ମିକ୍ସ ହି ଅଛେ। କଦେଲ ବି ପଡ଼ିଛେ। ସବୁ ପଡ଼ିଛେ। ଆମର ଏଟା ଦୁଇଟା ଦାଦା ଏଟା ବନଉଛନ୍ ତରକାରୀ, ତରକାରୀ ସ୍ପେଶାଲିଷ୍ଟ ମାନେ ଦୁଇଟା। ବନାବାର ଚାଲିଛେ, ଗୋଟେ ବନେଇବା ଦେଖା ତ। ପଡ଼େ। ଆଜି ହେଲା। ଏଟା କାଣା କରିଛ? ଖିରସା ଆରୁ କାଣା? ଗୁଡ଼, ଖିରସା ଆର୍ କାଣା ପାଗା ହେଇଛେ? ଏଟା ଆମର ରୋଷିଆ ବଡ଼ମା, ସବୁ କାମ କରୁଛେ। ତେଲ୍ ପର୍ଜନା ଚାଲବା ଏଟା। ମିର୍ଚା। ଆମ ଘରେ, ହଁ, ଏନ୍ତା ପିଠା ପଣା ହଉଛେ, ତମ ଘରେ କେମିତି ପିଠା ପଣା ହୁଏ କହ। କହ। ଏନ୍ତି ପିଠା ପଣା ବନଉଛୁ ବୋଲଛେ ଆମର ବାବୁ। ତମ ଘରେ କେନ୍ତା ପିଠା ପଣା ବନଉଛ ଯେ କହ କମେଣ୍ଟରେ। ଆମର ବାବୁ ହେନ୍ତି ବନଉଛେ ନା ବାବୁ? ହେନ୍ତି କି ନାଇଁ? ଆମର ଏ ନାନୀ ଗୋଟେ ଖାଲି ଖଉଛେ ସକାଲୁ ଖାଲି କୁରକୁରେ। ଏବେ ବାରି ଅଛେ ଆମର ପୁରୀ ପିଠା ଛପାବାର, ଆମର ବୁଢୁ ବନଉଛନ୍। ଏ ଦେଖୁଛନ୍, ପହଲା ପିଠା ଏଇଟା ଯିବା କରେଇକେ। ଗଲା ପହଲା ପିଠା, ପୁରୀ ପିଠା ବନଉଛନ୍। ଏ ହିସାବରେ ଅଛେ। ଗଲା 2 ନମ୍ବର। ରାମ ବୁଢୁ ବନଉଛନ୍ ଏଇଟା। ଇଆଡ଼େ ଦୁଇ ଲୋକ୍ ବନଉଛନ୍। ପିଠା ବନଉଛେ ଯେ ମସ୍ତ ଲାଗ୍ବା। ମସ୍ତ ଲାଗ୍ବା ବୋଲଛେ। କେନ୍ତା କରି ଖାଇବ? ଭଲ୍ ଲାଗ୍ବା ତ? ଘି ନେ ବନା ହଉଛେ ପୁରା, ଏକ ନମ୍ବର ପିଓର, ପିଓର ଗାଏ ଘି, ପୁରା ଦେଶୀ, ଦେଶୀ ବାଲା, ଏତେ ରେଡିମେଡ ନାଇଁ, ନିଜର ଘରର ଗାଏରେ ଯେନ୍ଟା ଆମର ବନସି ଦେଶୀ ଘି, ସେ ଘିରେ ଏକା ବନା ହଉଛେ। ଇତାର କହର ଗୁଟେ ହିଁ ଅଲଗ ମଜା ଆସୁଛେ। ଦେଖି ପାରୁଥିବ, ପୁରା ପିଓର, ପିଓର ଦେଶୀ ଘିରେ ବନଉଛେ। ପିଓର ଦେଶୀ ଘିର ପିଠା ହିଁ ଗୁଟେ ଅଲଗ ହିଁ ମଜା ଲାଗ୍ସି। ନୂଆଖାଇ ଦିନେ ଗୁଟେ ଖାଇବାର ହିଁ ଅଲଗ ହିଁ ମଜା ଏଟା। ତୁଲନାରେ ଏଟା କାଣା? ବନା ଲେଖା ହଉଛେ। ବନା ଲେଖା ହଉଛେ। ପିଠଉ ଗୁଣ କେଁ ବଡ଼ମା? ହଁ, ପିଠଉ ଗୁଣ। ଏ ଘନା ମଡ଼ାବେ ଆମ ବଡ଼ମା। ଚୁଲିରେ ଘନା ମଡ଼ାଲା। ଘନା ତ ଏବେ ମଡ଼ା ହେଲା, ଏବେ ଆସବା ଆମର ନୂଆ ଧାନ। ନୂଆ ଧାନକେ ଭାଜି କରି ପରେ ଚିହିରା କୁଟା ଯିବା। ଆସଲା, ଏଟା ଆମର ନୂଆ ଧାନ। ଏଟା ଏବେ କାଣା କରବ ବଡ଼ମା? ଚିହିରା କୁଟମୁ। ଚିହିରା ଭାଜି କରି ଚିହିରା କୁଟମୁ। ଚିହିରା କୁଟା ଯିବା। ସେଥିରେ ଆମେ ନୂଆ ଖାଇମୁ। ତ ଆପଣମାନେ କେନ୍ତା କରଛନ୍, ଆପଣଙ୍କ ଘରେ କେନ୍ତା କରି ମାନୁଛନ୍ ନୂଆଖାଇ, ତ କମେଣ୍ଟରେ ସିଓର ବତାବେ। ତ ଆମର୍ ଘରେ ତ ଆରୁ ବାକି ଅଛେ ଖାଇବାର୍ ପିଇବାର୍, ନୂଆ ଖାଇବାର୍ ସବୁ ଇ ଭିଡିଓରେ ଦେଖାମୁ। ତମେ ପୁରା କଣ୍ଟିନ୍ୟୁ ଦେଖ। ଏଟା ହେଲା ଆମର୍ ସାତ ଭାଗ, ତାର୍ ମାନେ ସାତ ଘନା ହିଁ ଭଜା ହେବା। ଏଟା ଗଲା ଆମର୍ ବୁଡୁ ଅଛନ୍, ଏଟା ଆମର୍ ମଝିଆ ବୁଡୁ। ଘନାରେ ଏଟା ଘନା ତପୁଛେ, ଘନା ଭାଜବେ। ଧାନ ଧରିକରି ପକାବେ। ଗଲା ଏଟା ଆମର୍ ଚିହିରା, ଏଟା ଭାଜୁଛନ୍, ଧାନ ଭାଜି କରି ପରେ ଚିହିରା ବନବା। ଆମର୍ ଧାନ ଭଜା ଭୁଜି ଚାଲିଛେ। ଆମର୍ ଚିହିରା କୁଟା ସାବଲ। ଧାନ ଭାଜଲା ବେଲେ ଯେ ଭାଜୁଛେ ସେ ଆମର୍ ଘରେ କଥା ନାଇଁ ଲାଗନ୍। ଏଟା ଆମ ବଡୁ ଏଟା ଭାଜୁଛନ୍, ସେମାନେ ତ କଥା ହେଇ ନାଇଁ ପାରନ୍। ଇଆଡ଼େ ଆମର୍ କୁଟନ୍ ତ ଏଟା ରେଡି ହେଲା ଆମର୍ ସାବଲ। ଏଟା ଯେ ବି କୁଟବା ସେ କଥା ନାଇଁ। ଏଟା ଆମର୍ ବନା ଚିନା ଏଟା ଚାଲଲା ପିଠରେ ସାବଲରେ। ଏଟା ରେଡି ହେଲା। ଫେର୍ ନେକ୍ସଟ ସେମାନେ ଇଆଡ଼କେ ଦେବେ, ସେଆଡ଼େ ଘନା ହେଲେ ଇଆଡ଼କେ ଆମର୍ ଆସବା। ଇ ଘନାରେ ଏଥି ତିଆର୍ ହେବାର ଆମର୍ ନୂଆ ଚିହିରା। ତ ଚିହିରା ରେଡି ହେଲା, ବସଲେ ସେମାନେ ବି ଏଟା କଥା ନାଇଁ ଲାଗନ୍। ଏଟା ଆମର୍ ନୂଆ ଧାନର୍ ପହେଲା ଘନା ଆମର୍ ବଡ଼ମା କୁଟୁଛନ୍। ତ ଇଆଡ଼େ ସେକେଣ୍ଡ ଘନା ଗଲା, ଆମ ବଡୁ ଏଟା ଭାଜବେ। ଭଜା ଭୁଜି ଚାଲିଛେ, ହେନ୍ତି ସାତ ଘନା ଭଜା ହେବା। ସାତ ଘନା ଭାଜଲା ପରେ ନେକ୍ସଟ ଆମର୍ ଆଗକେ ପ୍ରୋସେସ୍ ବଡ଼ ପୂଜା ପାଠ ଯେନ୍ଟା ହେବା ଆଗକେ ଭିଡିଓରେ ବନାବା। ପହଲା ଗନା ରେଡି ହେଇଗଲା। ଫେର୍ ନେକ୍ସଟ ଆସବା, ସିଆଡ଼େ ରେଡି ହେଇଗଲା। ଏଟା ଆମର୍ ପୂଜା ଘର୍, ଯେନ୍ଟା କି ଏନ ପୂଜା ପାଠ ହେବା। ଏଟା ଆମର୍ ବଡ଼ ବୋହୂ ଏଟା ବନା ବନଉଛନ୍ ପିଠଉ ଗୁଣ୍ଡରେ। ଆମର୍ କୁରେ ପତର୍ ରେଡି ଅଛେ, ସବୁ ରେଡି ଅଛେ। ଭଗବାନ ହେନ ଅଛନ୍। ଫୁଲ୍ ବନି ସାରଲେ ଫେର୍ ଏନ ପିଢ଼ାକେ ତାର୍ ଉପରେ ବି ଦିଆଯିବା। ଏନ ସରିଗଲା ଫୁଲ୍ ଝୁଟି ବନା, ଫେର୍ ଇନ ବନା ହେବା। ନା, ସରଲା, ସରଲା ତ। ଦେଖୁନ୍, ସିଆଡ଼େ କାଣା କରୁଛନ୍ ଯେ। ଏଇଟା ଗୁଟେ ଅଧା ଅଛେ, ଅଧା ସରଲା ନା। ଗୋଟେ ଦୁଇଟା ଗନା ହେବା, ବେଶୀ ନାଇଁ ନା। ଲାଷ୍ଟ ଗନା ଏଟା, ଲାଷ୍ଟ ଗନା ସରଲେ ଆମର୍ ଚିରା କୁଟା ସରଲା। ଫେର୍ ଏବେ କିଛି ନାଇଁ, ପ୍ୟାଣ୍ଟ ସାର୍ଟ ନୂଆ ନୂଆ ପିନ୍ଧି ପରେ ସବୁ ନୂଆ ଖାଏମା। ସିଆଡ଼େ ଆମର୍ କାଣା କାଣା ଆଜି ସବଜି କାଣା କାଣା ବନିଛେ ଦେଖମା। କେନ ଅଛେ ବଡ଼ଦା? ହଉ, ଦେଖାବ ତ। ଇନ ଆମର୍ ସବଜି ସବୁ ବନେ ରେଡି ଅଛେ। ଏଟା ହଉଛେ ଆମର୍ ଯେନ୍ଟା ତରକାରୀ ବନୁଥିଲା, ମିକ୍ସ ସବଜି, ଏଟା ରେଡି ଅଛେ ଗୁଟେ। ଫେର୍ ଏଟା ହେଲା ଆମର୍ ଭାତ୍। ନେକ୍ସଟ ଆମର୍ ଏଟା ହଉଛେ ଆମର୍ ପାଏସ୍। ଦେଖୁଛ କେନ୍ତା ମସ୍ତ ବନିଛେ। ଦେଖାଇ ଦିଅ ଦାଦା, ପୁରା ଗାଢ଼ା ଗାଢ଼ା ମସ୍ତ ବନିଛେ, ଦେଖୁଛନ୍ ତ। ପାଏସ୍ ବି ବନା ହେଇଛେ। ନେକ୍ସଟ ହେଲା ଏଟା ଆମର୍ ଖିରି, ଖିରି ବନିଛେ। ଆଉ ଏଟା ହଉଛେ ଆମର୍ ଦାଏଲ୍, ଦାଏଲ୍ ଦେଖୁଛନ୍ କେତେ ମସ୍ତ ଲାଗୁଛେ ମୁଗ୍ ଦାଏଲ୍। ସୁଆଦ ସୁଆଦ ସେଣ୍ଟ ତ ଆସୁଛେ, ଆପଣମାନକେ ବି ସେଣ୍ଟ ଆସୁଥିବା, ଦେଖିଲେ ହିଁ ଜଣା ପଡୁଥିବା। ହେଟା ଆମର୍ ରେଡି ଅଛେ ସଲାଡ, ସିଆଡ଼େ ଅଛେ ଆମର୍ ପିଠା, ଏଟା ଆମର୍ ପୁରୀ ପିଠା ବନିକରି ରେଡି ଅଛେ। ସବୁ ରେଡି ହେଲା ନା, ଆମେ ବି ରେଡି ହେବାର୍ ଜରୁରୀ ଏ। ନୂଆଖାଇ ଦିନ ତ ନୂଆ ନୂଆ ପ୍ୟାଣ୍ଟ ସାର୍ଟ ସବୁ ପିନ୍ଧବାର୍ ପଡ଼ବା। ଇନ ଆମର୍ ପ୍ରସାଦ ବଣ୍ଟା ହେବା, ଇନ ବି ଫୁଲ୍ ଫୁଲା ବନା ହଉଛେ। ତେରୁ ଆମର୍ ଇନ ସବୁ ପରିବାର ବସିକରି ଆମେ ଇନ ନୂଆ ଖାଏମା। ଏଟା ଆମର୍ ଛୁନୁ ବାବୁ ଗୁଟେ, ଏଟା ଏ ବାବୁର୍ ପହେଲା ନୂଆଖାଇ ଏ ଆମର୍। ଆମର୍ ଛୁନୁ ବାବୁ ଇଥର ଆମର୍ ପହେଲା ନୂଆ ଖାଏବା। ହଁ ବୋ, ପହେଲା ନୂଆ ଖାଏବା। ଏଟା ତାର୍ ପହେଲା ନୂଆଖାଇ ଆମର୍ ଛୁନୁ ବାବୁର। ଆଉ ଗୁଟେ ପପି। ନା ଗୋ? ଦେଖ, ସେ ବି କେତେ ଖୁସ୍ ଅଛେ ନୂଆ ଖାଇବାର୍ ଲାଗି। ନିହାତି ନୂଆଖାଇ ଦିନ ତ ଖୁସ୍ ଲାଗ୍ବା ହି। ଗୋଟେ ଦେଖୁଥ, କେତେ ଖୁସ୍ ଅଛେ ସେ। ଦେଖି ପାରୁଥିବ କେତେ ଖୁସ୍ ଅଛେ। ଯେହେତୁ ତାର୍ ଇ ବର୍ଷ ପହେଲା ତାର୍ ନୂଆଖାଇ ଏ। ହଁ କି ନାଇଁ ବାବୁ? ପହେଲା କରି ନୂଆ ଖାଇବ ନା? ତାର୍ ଚେହେରାରୁ ହିଁ ଦେଖି ପାରୁଥିବ କେନ୍ତା ସେ ଖୁସ୍ ଅଛେ ଯେ। ତ ସେ ତ ଏବେ କଥା ଲାଗି ନାଇଁ ପାରେ, ପରେ ଆର ବର୍ଷ ତ ଟିକେ ଟିକେ ଜଷ୍ଟ ଆଇଡ଼ିଆ ତାକେ ଆସିଯିବା, ଦେଖମା ନେକ୍ସଟ ବର୍ଷ ବି। ତ ଏବେ ଚାଲ ଆମେ ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧମା। ଆମର୍ କକା ଏଟା ରେଡି ହେଇକରି ଆସିଗଲେ ନା, ଧୋତି ପିନ୍ଧିକରି। ତ ଆମେ ବି ଏବେ ପ୍ୟାଣ୍ଟ ସାର୍ଟ ପିନ୍ଧିକରି ରେଡି ହେମା, ପରେ ନୂଆଖାଇରେ ଦେଖମା। ତ ଚାଲ।